Hello friends, good morning. ଆଉ ସକାଲୁ ଦେଖୁନ୍ କେତେ ବର୍ଷା ହେଇଛେ, ପୁରା ରାସର୍ତା ହେଇଛେ, ପୁରା କରା ବର୍ଷା ହେଇଛେ କହୁଁ ତ। ଆଉ ଆମେ ବାହାରି ଯାଉଛୁଁ କାହିଁ, ଆଜ୍ ବ୍ଲଗ୍‌ରେ କଣ୍ଟିନ୍ୟୁ ରହୁତ୍। ଆଉ ମୁଇଁ ତ ବହୁତ ରିସ୍କ କାମଟେ ଦିଆ ହେଇଛେ ମତେ, ମୁଇଁ କେତେ ନିଭେଇ ପାରୁଛେଁ ଆପଣମାନେ ଦେଖବେ। ବହୁତ ବଢ଼ିଆ ପ୍ରୋଗ୍ରାମଟେ ଅଛେ। ଆମେ ବାହାରି ଗଲୁନୁ, ଏଇଟା 10 ବଜିଗଲାନ, 9:30 କହିଥିଲେ, 10 ବଜିଗଲାନ। ତ ଚାଲ, ପୁରା ପାଗ୍ ପୁରା ମେଘୁଆ ଅଛେ। ତ ଦେଖୁଁ ମୋର୍ନୁ କେତେ ଆଶା କରିଛନ୍ ଆଉ ମୁଇଁ ତାଙ୍କର ଆଶାକେ କେତେ ପୂରଣ କରିପାରୁଛେଁ। ଆଉ ବହୁତେ ନର୍ଭସ୍ ବି ଲାଗୁଛେ, ବହୁତ ସାରା ଲୋକ୍ ଥିବେ ସେନେ। ମତେ ଗୁଟେ କାମ୍ ଦେଇଛନ୍, ମୁଇଁ କେତେ ନିଭେଇ ପାରୁଛେଁ, ଆଜିର୍ ବ୍ଲଗ୍‌ରେ କଣ୍ଟିନ୍ୟୁ ରହୁତ୍, ତ ଜାନି ପାରବେ ଆମେ କେନେକେ ଯାଉଛୁଁ, କାଣା କରୁଛୁଁ। ତ ଆଜିର ବ୍ଲଗ୍ ବହୁତ ବଢ଼ିଆ ହେଇଯିବା ବାଗି ଲାଗୁଛେ। ତ ସମସ୍ତଙ୍କୁ ଜୁହାର। ଆଉ ମୁଇଁ ମିସେସ୍ କିଷାନ, ମୋର୍ ଚ୍ୟାନେଲ୍ ମିସେସ୍ କିଷାନ ଭିଲେଜ୍ ବ୍ଲଗ୍‌କେ ସ୍ୱାଗତ କରୁଛେଁ। ଆଉ ଯେନ୍‌ମାନେ ବି ନୂଆ ଆସିକରି ଭିଜିଟ୍ କରୁଛନ୍, ଜରୁର ସବସ୍କ୍ରାଇବ୍‌ଟେ କରିଦେବେ। ଆଉ ବ୍ଲଗ୍ ଯଦି ଭଲ୍ ଲାଗଲା ବେଲେ ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ନି ଭୁଲବେ। ଚଲୋ, ଆଉ ଥରେ ବର୍ଷା ଆସବାର ହେଇଗଲାନ, ମୁଇଁ ଜଲ୍ଦି ପହଞ୍ଚସି। ଆଉ ମୁଇଁ ଆପଣମାନକେ କେନେ ଯାଉଛେଁ ଦେଖାବି। So let's go. ଆମର୍ ଗାଁନୁ କେନି ଇ ରାସ୍ତାରେ ଯିବାର୍ ଲାଗି ପଡ଼ବା, ଲଏକରା କହୁଁ ତ। ଇଟା ଦେଖିପାରୁଥିବେ, ଆମର୍ ପିକଅପ୍ ମିନୁର ବାପା ନେଇଥିଲେ ଆଉ ରିଟର୍ନ ହେଉଥିଲେ ସିଆଡ଼ୁ। ତ ଇଟା ଛୁଆମାନେ ଚିଲ୍ଲାଲେ ବାପା ବାପା କହିକରି, ମୁଇଁ ଧ୍ୟାନ ନି ଦେଇ କହୁଁ ତ। ଆଉ ମିନୁ ବି ମାନେ ଭିଡିଓଟା ଶୁରୁ କରି ଦେଇଥିଲାନ ବୋଧେ, ସେଥିର୍ଲାଗି କ୍ୟାପଚର୍ ହେଇଯାଇଛେ। ତ ବାପାକେ ଦେଖଲ ବୋଲିକରି ଛୁଆମାନେ ପଚରୁଥିଲେ। ଇ ରାସ୍ତାରୁ ଆମକେ ଯିବାର୍ ଲାଗି ପଡ଼ବା ସେ ଜାଗା ନେକେ। ମୁଇଁ ନି ଦେଖି, ଫିର୍ ବି ମୁଇଁ କୋସିସ୍ କରୁଛେଁ ପହଞ୍ଚବାର୍ ଲାଗି, ଜଲ୍ଦି ପହଞ୍ଚବାର୍ ଲାଗି କହିଥିଲେ। ହେନ୍ତା ବନାତନା ହେଇକରି ପହଞ୍ଚି ଗଲୁଁ। ଥରେ ପଚରେଇକରି ମୁଇଁ ପହଞ୍ଚି ଗଲି ସେ ଜାଗା ନେକେ। ତ ଦେଖବେ ଆଜିର୍ ବ୍ଲଗ୍। ଫାଇନାଲି ଆମେ ପହଞ୍ଚି ଗଲୁଁ ଯେନେ ଆସବାର୍ କଥା। ଇଟା ହେଉଛେ ଭାତଲେଡ଼ା ଗୁଡ଼ି। ଆଉ ଦେଖି ପାରୁଥିବେ, ବହୁତ ସଂଖ୍ୟାରେ ଭିଡ଼ ହେଇଛନ୍। ଆଉ ଫାଷ୍ଟ କିନି ଇନେ ପୂଜା ହେଉଛେ, ମୋର୍ ବ୍ୟାକ୍ ସାଇଡ୍‌ରେ ଦେଖି ପାରୁଥିବେ ସେ ଜାଗାଟା। ତ ମୁଇଁ ଆପଣମାନକେ ଦେଖେଇଦେବି, ବହୁତ ଆସୁଛନ୍ ଯାଉଛନ୍। ଆଉ ଇଆଡ଼େ ରନ୍ଧା ବଢ଼ାର ବି ସିଷ୍ଟମ୍ ଅଛେ। ଇଆଡ଼ୁ ଦେଖୁଥିବେ, ବହୁତ ଗାଡ଼ି ସବୁ ଅଛେ ଆଉ ବହୁତ ସାରା ଆସୁଛନ୍। ବର୍ଷା ହେଉଛେ, ସେଥିର୍ଲାଗି ଟିକେ ପ୍ରୋଗ୍ରାମଟା ଷ୍ଟାର୍ଟ ହେବାର୍ ଲାଗି ଲେଟ୍ ଲାଗ୍‌ବା। ତ କଣ୍ଟିନ୍ୟୁ କରୁନ୍ ଆଜିର୍ ବ୍ଲଗ୍‌କେ। ଇଟା କିନି ଆମର୍ କିଷାନ ସମାଜର ମିଟିଂ ଥିଲା, ନାରୀ ସଂଘକେ ନେଇକରି କହୁଁ ତ। ଆଉ ଫାଷ୍ଟ ପୂଜା କଲେ, ତାର୍ ବାଦ୍ ପତାକା ଉତ୍ତୋଳନ କରିକରି ଗେଷ୍ଟମାନକେ ସ୍ୱାଗତ କରାହଉଛେ ମଣ୍ଡପ ଜାଗା ନିକେ। ଆଉ ତାର୍ ବାଦ୍ କିନି ମୋର୍ ଅଭିଭାଷଣ ଟିକେ ଶୁନବେ ଆମର୍ ଭାଷାରେ କହୁଁ ତ। ମୁଇଁ ବହୁତ ନର୍ଭସ୍ ଥିଲି, ଫିର୍ ଭି ମୁଇଁ କହବାର୍ ଲାଗି ସକ୍ସେସ୍ ହେଇଛେଁ। ଉପସ୍ଥିତ ତଥା ଛୋଟେ ବଡ଼କା ଏଘେ ଭାଇ ଭଉଣୀ ସଭାରିନ୍ ଜୁହାର। ଧର୍ମେ ବେଲା କି ଜୟ! ଧର୍ମେ ବେଲା କି ଜୟ! ଧର୍ମେ ବେଲା କି! ବୁଢ଼ା ସମାଜ କି! ବୁଢ଼ା ସମାଜ କି! ବୁଢ଼ା ସମାଜ ମହିଳା କଲ୍ୟାଣ ସଂଘ ସମାବେଶ ଆଉ ସାଂସ୍କୃତିକ ସମ୍ମିଳନୀ କାର୍ଯ୍ୟକ୍ରମକେ ଇନ୍ନାନ୍ତା ସଭାପତି ଶ୍ରୀଯୁକ୍ତ ବ୍ରଜମୋହନ କିଷାନ ଆଜ୍ଞା ଘରିନ୍ ଅନୁରୋଧ କାମର ଯେ ତାନ୍ ବାରର ଆଉ ଆସନ ଗ୍ରହଣ କାମର। ଇ ଜାଗା ନେ କିନି କିଷାନ ଭାଷାରେ କହେବାର୍ ଲାଗି ପଡୁଥିଲା, ତ ଟିକେ ଅଡ୍ ଫିଲ୍ ଆସୁଥିଲା। ଜାନିଥିଲେ ବି ନି ଜାନଲା ବାଗିର୍ ଲାଗୁଥିଲା କହୁଁ ତ। ତ ସେତାର୍ ଲାଗି ଟିକେ ଡର୍ ଡର୍ ବି ଲାଗୁଥିଲା, କାଏଁଯେ କି ଏତ୍କି ଲୋକ୍ ଭିତରେ କେଭେ ଠିଆ ନି ହେଇକି କିଛି କହେବାର୍ ଲାଗି ଚାନ୍ସ ନି ମିଲି, ସେତାର୍ ଲାଗି। ଫିର୍ ଭି କୋସିସ୍ କରିଥିଲୁଁ, ପରେ କିଛି ନି ଲାଗେ ମତେ କହୁଁ ତ। ତ ଦେଖିପାରୁଥିବେ, ଆଜିର୍ ବ୍ଲଗ୍‌ରେ କିନି ଖାଲି କିଷାନ ଭାଷାରେ ଶୁନବେ, ଆମର୍ ଭାଷା କହୁଁ ତ। ଆଉ ନାଚ ଗୀତ ସଂସ୍କୃତି ଭି ଦେଖବେ। ଆଶା କରୁଛେଁ ଆଜିର୍ ବ୍ଲଗ୍‌ଟା ଭଲ୍ ଲାଗୁଥିବା। ଦେଖୁନ୍, ଇ ଦାଦା କିନି ବହୁତ ହେଲ୍ପ କରୁଥିଲେ କହେବାର୍ ଲାଗି। ତ ଆମର୍ ଭାଷାକେ କଣ୍ଟିନ୍ୟୁ କରୁନ୍ ଆଜିର୍ ବ୍ଲଗ୍‌ରେ। ରାଜ୍ୟ କମିଟି ସଭାପତି ଶ୍ରୀଯୁକ୍ତ କର୍ମକର୍ତ୍ତା ଆଉ ନାମେ କୁଣା ପରିବାର ତଥା ମଞ୍ଚକେ ସାମନାନୁ ଉପସ୍ଥିତ ସାଫା ଏବେ ଭାତଲଡ଼ା, ମହାଗୁଡ଼ି, ଝାରସୁଗୁଡ଼ା ଜିଲ୍ଲା ଅଧିକା ଯେତ୍କି ବାଚକା ଯେତେ କୁଣା ପରିବାର। ଏନ୍ ଶ୍ରୀ ସନ୍ତୋଷ ମାଝୀ, ଗ୍ରାମ ତୁମ୍ବାଡି ତଥା ସଭାପତି ମହାଗୁଡ଼ି ଭାତଲଡ଼ା। ଇ କାର୍ଯ୍ୟକ୍ରମ ଉପସ୍ଥିତ ଯେତେ ଲାଗନ୍ 1 ଘଣ୍ଟା ଫର୍ମ କାଗଜ ପତ୍ର ଆନା କରି ଅଛି, ଆ ହିସାବ ନୁ, ନମା ରେଜିଷ୍ଟ୍ରେସନ ନମା ସମାଜ ନୁ ମାନ। କିମ୍ବା ଗଗାହାଟି, ଗୁଡ଼ି କା ମହାଗୁଡ଼ି ଲେଭେଲ ଯେତ୍କି ଆର୍ ରେଜିଷ୍ଟ୍ରେସନ ମାନ। ତ ନା ଆକୁ ଅଣ୍ଟା ମାଝି କୁକା ହାତ ଅଣ୍ଟା ତିଲି ବେଞ୍ଜନା କି ଟାଇମ ମଜା କରା, ତାହେଲେ ନିମ୍ ଏନ୍ଦେର କାମ। ନିମା ଏ ଯେନ୍ ମାନେ ଜୁଆଇଁ ମାନ, ଆଜ୍ କି ଏନ୍ଦେର ଏନ୍ଦେର କ୍ୱାଲିଫିକେସନ ମାନନା କଥା, ଏନ୍ଦେର ଏନ୍ଦେର ତାହେ ଗୁଣ ରାନା କଥା। ମାଝି କୁକା ହାତ ଅଣ୍ଟା ତିଲି ବେଞ୍ଜନା କି ଟାଇମ ମଜା କରା, ତାହେଲେ ନିମ୍ ଏନ୍ଦେର କାମ। ନିମା ଏ ଯେନ୍ ମାନେ ଜୁଆଇଁ ମାନ, ଆଜ୍ କି ଏନ୍ଦେର ଏନ୍ଦେର କ୍ୱାଲିଫିକେସନ ମାନନା କଥା, ଏନ୍ଦେର ଏନ୍ଦେର ତାହେ ଗୁଣ ରାନା କଥା। ମିଟିଂର ଏଣ୍ଡିଂରେ କିନି ବହୁତ ବଢ଼ିଆ ଶପଥ ଗ୍ରହଣଟେ କରିଥିଲେ ଆଉ ବହୁତ ବଢ଼ିଆ ଲାଗିଥିଲା। ବହୁତ କିଛି ଶିଖବାର୍ ଲାଗି ମିଲଲା, ଯେନ୍ଟା କି ଆମେ ନି ଜାନିଛୁଁ, କେନ୍ତା ଆମର୍ ସମାଜରେ ରହେବାର୍ ଲାଗି ପଡ଼ଲେ କେତେ ଆଇନ ସବୁ ମାନବାର୍ ଲାଗି ପଡ଼୍ସି, ସେ ଜିନିଷ୍ ମାନେ ଶିଖବାର୍ କଥା ଏ, ଜାନବାର୍ କଥା ଏ। ତ ବହୁତ ହି ବଢ଼ିଆ ଲାଗଲା। ଧନ୍ୟବାଦ। ସୋ ଫ୍ରେଣ୍ଡସ୍, ନାଚ୍ ଗାନା ଷ୍ଟାର୍ଟ ହେଇଗଲାନ। आता हे व्यक्ती ଧନ୍ୟବାଦ, ତାଲମାନ ପାର୍ଟି। ମନ, ମନ, ସଫା। Hello, hello. ସବୁଆଡ଼େ ଭିଡ଼ ପୁରା। ପ୍ରୋଗ୍ରାମ ଆଡ଼େ ବି ସବୁଆଡ଼େ ଲୋକ୍ ଭରି ଯାଇଛନ୍ ଭାତୁଲୁଡ଼ାରେ। 4 କାଣା 5 ବଜିଗଲାନ। ଖାନା ପିନାରେ ଦେଖୁଥିବେ ବହୁତ ଭିଡ଼ ଲାଗିଛେ ଖାନାରେ ବି, ଆଉ ସିଆଡ଼େ ବି ବହୁତ ଭିଡ଼ ହେଇଛେ। ତ ଚାଲ, ସବୁନେ ଭିଡ଼ ଲାଗିଛେ, ଖଲି ଦନା, ଖାଇବାର ପିଇବାର ସବୁ ଧୁଆ ଧୁଇ ନେ ବି। ପୁରା ସନ୍ଧ୍ୟା ହେଇଗଲାନ। ଦେଖି ପାରୁଥିବେ, ପୁରା ବାଦଲରେ ବି କେତେ ଗରମ ହେଇଯାଉଛେ ଯେ। ଦେଖି ପାରୁଥିବେ, ଇଟା ଭାତଲେଡ଼ା ମେନ୍ ରୋଡ ଆମେ ଚଢ଼ି ଗଲିନ। ଇଟା ସମସ୍ତେ ବାହାରୁଛନ୍ ଖାଇ ଖାଇକିରି, ଆଉ ମିଟିଂ ଏଣ୍ଡିଂ ହେଇଗଲାନ, ଆଉ ଆମେ ବାହାରି ଯିମୁ ଘରକେ। ଦେଖି ପାରୁଥିବେ, ପୁରା ରୋଡ ପୁରା ଭିଡ଼ ହେଇଛେ। ତ ଚାଲ ଯିମା ଘରକେ। ଆଇସ୍କ୍ରିମ୍ ଦୁଇଟା ଘିନବେ, ଦୁଇଟା ସେଥିଲାଗି ନେ ଅଟକିଛେ ମୁଇଁ। ଆଉ ଜଲ୍ଦି ବାହାରି ଯିମୁ ଆମେ। ପୁରା 5:30 ହେଇଗଲାନ, ତ ଜଲ୍ଦି ବାହାରସୁଁ। ବର୍ଷା ବି ଆସବାର ବେଲା ହେଇଗଲାନ ତ। ଇଟା ଦେଖି ପାରୁଥିବେ, ସନ୍ଧ୍ୟା ହେଇଗଲାନ କହୁଁ ତ, ଆଉ ଠୁପେ ଠୁପେ ବର୍ଷା କିନି ପକେଇ ବସିଥିଲାନ, ସେତାର ଲାଗି ଜଲ୍ଦି ବାହାରି ଯାଉଁ। କାଏଁଯେ ଭିଡ଼ରେ ଥିଲେ ତ ବହୁତେ ଗରମ ଲାଗ୍ସି, ଯେତେ ବି ଥଣ୍ଡା ମାସ୍ ହେଇଥାଉ ନ। ହେନ୍ତା ବାଗିର୍ କଥା ହେ ତ। ଚିପଚିପା ହେଇଯାଇଥିଲୁନ ସନ୍ଧ୍ୟା ବେଲକେ, ଛୁଆମାନେ ବି କିଚକିଚେଇ ଯାଇଥିଲେନ। ଆଉ ଲଇକରା ପହଞ୍ଚିଲା ବାଦ୍ କିନି ଆମେ ଟିକେ ଅଟକଲୁଁ। ଛୁଆମାନେ କାଁ କାଣା ଖାଏମୁ ବଏଲେ, ଇଟା ମଞ୍ଚୁରିଆନ୍ ଆଉ ଚାଉମିନ୍। ଆଉ ଝୁନୁ ରାଗି ଯାଇଥିଲାନ ଇଟା ଠିଆ ହେଇ ହେଇ ତ। ଝୁନୁକେ ଦେଖିଲି। ଝୁନୁ ସିଆଡ଼େ ଚାଉମିନ୍। ଏଟା ଲଇକରା ଆସ୍ଲା ବେଲକେ ଏତ୍କି ଅନ୍ଧାର୍ ହେଇଯାଇଥିଲା, ସନ୍ଧ୍ୟା ହେଇଯାଇଥିଲା। ଝୁନୁ ଦେଖୁନ୍ ରାଗି ବେଗ୍ ପୁରା ଫିକି ଦେବି ବୋଲି। ଝୁନୁ ପଲେଇ ବସ୍ଲାନ। ବହୁତ ଲେଟ୍ ଲାଗଲା କହୁଁ ତ, ଷ୍ଟାର୍ଟ ନି କରିଥେନ ତାର୍ ସାମାନ ସବୁ, ତ ଅଧା ଘଣ୍ଟା ଲାଗିଗଲା ବନାବାର୍ ଲାଗି ଆଉ ଆନବାର୍ ଲାଗି। ଆସ୍ଲା ବେଲକେ କିନି, ଘରକେ ପହଞ୍ଚିଲା ବେଲକେ ବର୍ଷା ହେଇଯାଇଥିଲା ନ। ଝୁନୁ ରାଗେ କ୍ୟାମେରା ଫିକି ଦଉଛେ, ଦେଖି ପାରୁଥିବେ ମୁହଁଟା କେନ୍ତା ହେଇଯାଇଛେ ଯେ। ଇନେ ଠିଆ ହେଇଥା କହେଲି, ମୁଇଁ ଇନେ ପଇସା ନି ଦେଇଥି, ସେତାର୍ ଲାଗି ରାଗି ଯାଇଥିଲା, ପଇସା ଦେଇଦିଅ କହିକିରି। ତ ଦେଖିପାରୁଥିବେ ନଜାରା ଆମର୍ ଗାଁ ପାଖର୍। ପୁରା ଅନ୍ଧାର୍ ହେଇଯାଇଥିଲା ନ ଦେଖୁନ୍। 6 ନିହା ବଜେ, ଫିର୍ ଭି ବର୍ଷାର ଲାଗି, ମେଘର ଲାଗି ପୁରା କଳା ଦେଖାଯାଉଛି। ଆଉ ଯାଇ ଯାଇଥିଲେ କିନି ସକାଲୁ ଖାଇନି ପିଇନି, ସେତାର୍ ଲାଗି ଟିକେ ବହୁତ ଥକା ଲାଗୁଥିଲା। ଏକା ସଙ୍ଗେ କିନି ପୁରା ସନ୍ଧ୍ୟାରେ ଖାଇଛୁ। ଏ ମିନୁ, ଯା ଗାଡ଼ି ଢୁକା, ଗାଡ଼ି ଢୁକା। Show friends, good evening. ଦେଖି ପାରୁଥିବେ ମୋର୍ କିଚେନ୍, ବର୍ଷାର ଲାଗି କିନି ଇ କୁହ୍ନାନେ କିନି, ଇ ଯେନ୍ ଲାଇଟ୍ ଅଛେ ସେ କୁହ୍ନାନେ କିନି କାଁ ହେଲା ଯେ, ମାନେ ଏତେ ଜୋରରେ ବର୍ଷା ହେଲେ, ବହୁତ ବର୍ଷା ହେଲେ କିନି ପାଏନ୍ଟା ଘୁଚିକିରି ପଡ଼୍ସି, ତ ସେତାର୍ ଲାଗି କିନି ଆମେ ତସଲା। ତ ଦେଖି ପାରୁଥିବେ ପୁରା ଏଟା ମୁଇଁ ପାଏନ୍ ପିଇବାର୍ ଲାଗି ପଲେଇ ଆସିଛେଁ। ଆଉ ଆମର୍ ଖାନା ପିନା କିନି ସକାଲୁ ରନ୍ଧା ହେଇଛେ ଯେନ୍ଟା ହେନ୍ତା ପଡ଼ିଛେ ନ, କିଏ ଖାଏଲା କିଏ ନି, କିଏ ଦେଖିଛେ। ପଣସ୍ ତରକାରୀ ବନା ହେଇଥିଲା ଆଉ ଆମେ ଛାଡ଼ି ଛୁଡ଼ା କରି ପଲାନୁ। ମୁଇଁ ତ ଦୁଇ ପିସ୍ କେତେ ଖାଇ ଦେଇଥିଲି ଆଉ ଟାଇମ୍ ହେଇଯିବାନ, କାଏଁ କି ନି ଦେଖଲା ଜାଗା ନିକେ ଯାଇଥିଲୁ, ତ ସେତାର୍ ଲାଗି ମୁଇଁ ବହୁତ ହଡ଼ବଡ଼ିରେ ବାହାରିଥିଲି। ତ ଆଜିର ଭ୍ଲଗ୍ ଯଦି ଭଲ୍ ଲାଗଛେ, ସବସ୍କ୍ରାଇବ୍ ଟେ କରିଦେବେ, ଆଉ ଭଲ୍ ଲାଗଲା, ଆହୁରି ବହୁତ ବଢ଼ିଆ ଲାଗଲା ବେଲେ ଲାଇକ୍ ଟେ ତ ଜରୁର ଦେବେ ଆଉ ସେୟାର କରିଦେବେ। ତ ରହୁଛେଁ, ବାଏ ବାଏ, ଦେଖା ହେମା ନେକ୍ସଟ ଭ୍ଲଗ୍‌ରେ।